ଲାଗୁଛେ। ହଁ, ବସିଛନ୍ ତ ବୋଲିକରି। ଚାଲ, ଯାଉ। ଚା ପିଇମା। ଚାଲ, ଚାଲ। କେତେ? ଦେଖିପାରୁଥିବେ, ଥଣ୍ଡା ବି ଅଛେ ତା। ଜ୍ୟାକେଟ୍ ନେଇ ନା, ସେଥିର୍ ଲାଗି ଭାବୁଥିଲି ବସ୍ରେ ବି ଶୀତ ଲାଗୁଛେ, ଥଣ୍ଡା। ଆସିଲେ ନା, ଚା ଟିକେ ପିଉଁ। ବଢ଼ିଆ ଲାଗୁଛେ ଚା। ବସ୍ ପଲାବା ନା, ଚାଲ ଆମେ ଯିମା, ଚାଲ। ଯିମା, ଲଭଲି। ଓକେ, ଚାଲ ଯିମା, ଚାଲ, ସାଙ୍ଗମାନେ ଯାଉଛେଁ, ସାଙ୍ଗମାନେ ଚାଲ। ଆର୍ ଆଗେ ଦେଖାବି, ପୁରା ବହୁତ କିଛି ଅଛେ, ଚାଲ। ବଢ଼ିଆ ଟିକେ ଇଡଲି ବରା ଆର୍ ଖାଉଛୁଁ, ଆର୍ ଚାଲ ଯିମା, ବାଏ। ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। 4ଟା ବାଜିଲା। ଗାଧି ପାଧି ସରିକିନା, 3ଟା ଉଠଲୁ, ଗାଧି ପାଧି ସରିକିନା ବାହାରଲୁ କୋରାପୁଟ, ମାଇ ନ୍ୟୁ ବ୍ଲଗ୍। ଦୁଇ ଲୋକ୍ ଯାଉଛୁ। ଏଟା ସେମାନେ ହେଇ ସାରିଲେନେ। ଏଟା ତାକର୍ ବ୍ୟାଗ୍ ଫ୍ୟାଗ୍ ପ୍ୟାକିଂ ସରିଲାନେ। ଏଟା ଚାଲ, ଆମେ ଯିମା, କୋରାପୁଟ ଯିମା, ଏନ ବସ୍ରେ ଯିମା। ଆରୁ ଆମର୍ ବସ୍ ଅଛି ଧରମଗଡ଼ରେ 5ଟାରେ, ଏବେ 4ଟା ବାଜିଛେ, 4ଟା 10 ଖଣ୍ଡେ ହେଲାନ। ଆମେ ବାହାରୁଛୁ, ଚାଲ। ଆରୁ ସେ ଧରମଗଡ଼ ପହଞ୍ଚଲେ ଦେଖଉଛେ, ବସ୍ରେ ବସଲା ବେଲେ ନା ହେଲେ ବସ୍ ନେ ଦେଖାମି। ଚାଲ, ଆଗକେ ଆଗକେ ଚାଲ, ଲାଗି ରହ। ଆମେ ଘରୁ ବାହାରି ସାରିଲୁ ନା, ଦେଖ ଆମେ ଯାଉଛୁ। ଲଭଲି ଦେଖ ଆସୁଛନ୍। ଲଭଲି, ଚାଲ। ଯିମୁ, ଚାଲ ଧରମଗଡ଼ ଯିମା, ଆରୁ ଧରମଗଡ଼ ପହଞ୍ଚିଲେ ଦେଖଉଛେ। ଚାଲ ସାଙ୍ଗମାନେ। ଏବେ ଆମେ ଧରମଗଡ଼ ପହଞ୍ଚି ସାରିଲୁ ନା, ଧରମଗଡ଼ ପହଞ୍ଚି ସାରିଲା ପରେ ଆମର ସେନ କାକା ଘର ଥି ବାଇକ୍ ରଖିଦେନୁ। ହ୍ୟାଲୋ। ଆରୁ ଇଟା ଆମେ ବାହାରମୁ। ବସ୍ ତ ଲାଗଲା ନା ଷ୍ଟାଣ୍ଡ ନେ। ଆର୍ ଯାଉଛୁ ଏଟା ଚାଲି ଚାଲି ଗାଡ଼ି ରଖି ଦେଇକିନା। ପୁରା ଦେଖି ପାରୁଥିବେ କେତେ ପୁରା ଅନ୍ଧାର ହେଇଛେ। ସେନ ବସ୍ ଲାଗିଛେ। ଆରୁ ଦୁର୍ଗା ପୂଜା ହଉଛେ, ତାପର୍ ଲାଗ୍ସି ନାଇଁ ହେବା। ଲାଇଟ୍ ଜଲୁଛେ ତା, ସେମାନେ ଖୋଲବାର୍ ତା। ଆମେ ଅଲଗା ବସ୍ ଥି ବସି ଦେଇଥିନୁ। ତଲୁ ରେ ଭାବ। ବସି ଦେଇଛି। ଜୋର ଜୋର କିନି କଲ ବାବା। ବାହାରୁଛୁ, ଦେଖୁଛୁ ତ ଲଭଲି କେନ୍ତା ମାତୁଛନ୍। ଏଠି କେନ୍ ଲେଖା ହେଇଛି, ପଢ ତ ଭଲ୍ କରି। ଜଗନ୍ନାଥ ଲେଖା ହେଇଛେ। ଜଗନ୍ନାଥ ଲେଖା ହେଇଛି ନା, ସେ ଧର୍ମ କରିଛି ମା। ଜୟପୁର ଲେଖା ହେଇଛି କିନ୍ତୁ। ଦେଖିପାରୁଥିବେ। ଯିମା। ବୋଲେ କେନ୍ତା? ଚା ପିଇବ କେଁ? ଚାଲ, ଚା ପିଇମା କହୁଛନ୍ ଲଭଲି। ଚାଲ, ଚା ପିଲା। ଆମେ ଯଦି ଏନ୍ତା କୌଣସି ମାନେ ଭବାନୀପାଟଣା ଜିତିଥିଲୁ ପଛେ, ହଁ, ବସିଛନ୍ ତ ବୋଲିକରି। ଚାଲ, ଯାଉ। ଚା ପିଇମା। ଚାଲ, ଚାଲ। କେତେ? ଏମାନେ ସେଟା ଖାଇକରି ଜାନଲେ କି ସେ ନ୍ୟାଚୁରାଲ ଜିନିଷ୍ ଖାଇବାର୍। ଜାନଲେ କି? ପାଣିଘାଟି ଦେଖିପାରୁଥିବେ। ପୁରା ଗାଡ଼ି ତ କାଣା ଘାଟି ଗୋଟେ ଚଗା ବି ଦେଖ। କାଁଚ ଲାଗି ଯାଇଥିଲେ ଭଲସେ ନାଇଁ ଦିଶୁଥିବା। ଗାଡ଼ି ଚଲାଉଛୁ ଏଇଟା ପୁରା ଆମପାଣି ଘାଟି। ଦେଖିପାରୁଥିବେ ପୁରା କାଣା କହିବି ତ। ଜଲ୍ଦି। କେତେ ଅଛି? ସେ ମନ ସେମାନକେ ବାନ୍ତି ବାନ୍ତି ଲାଗୁଛି କହୁଛନ୍। ଶୋଇପଡ଼। ଠିକ୍ ଅଛି, ଆଗେ ଦେଖୁଛ। ଚା ଟେ ପିଇ ଯାଉଛୁ। ଚାଲ। ମାନେ ଚା ଦିଅ। ସାଙ୍ଗମାନେ, ଏବେ ଆମେ ବରିଗୁମାରେ ବସ୍ ଜଗିଛୁ। ଭାଇନା ଚା ଦେଲେ, ଚା ଟିକେ ପିଉଛୁ। ଆର୍ ଯିମା ବାହାରମା, ଲଭଲି ଯାଇଛନ୍, ସେମାନେ ଯାଇଛନ୍। ଆସବେ ନା, ଚା ଟିକେ ପିଉ। ବଢ଼ିଆ ଲାଗୁଛେ ଚା। ବସ୍ ପଲାବା ନା, ଚଲ ଆମେ ଯିମା, ଚଲ। ହାଇ ସାଙ୍ଗମାନେ, ଆମେ ଏବେ ଦାମନଯୋଡ଼ି ପହଞ୍ଚି ସାରିଲୁ ନା, ଏବେ ଆମେ କୋରାପୁଟ ଯିମୁ। ଉପରକେ ଏବେ ଯିମା, ସେନ ଯିମା, ଅଟୋରେ ଯିମା। ଲଭଲିକେ ତ ଭଲ୍ ନାଇଁ ଲାଗବାର୍, ହେଥିର୍ଲାଗି ସେମାନେ ବାନ୍ତି ହେଇଛେ, ତାଙ୍କର୍ ଲାଗି ଲେମ୍ବୁ କି କାଣା କମଲା କମଲି କିଣି ଆସିଛେ। ଦୁକାନ ଦୁକାନ କାଣା ନାଇଁ ଦିଶବାର୍ ଇନ। ଇନ ଦୁକାନ ଅଛେ। ଭାଇ, ଲେମ୍ବୁ ଫେମ୍ବୁ କେନ ମିଲବା କି? ହଁ? ଲେମ୍ବୁ କେନ ମିଲବା କି? ଲେମ୍ବୁ ମାର୍କେଟ। ଇନ କେନ ମାର୍କେଟ ଅଛେ କି? ସିଧା ଯାଇ ଲେଫ୍ଟ ସାଇଡ୍ ଯାଅ। ପୁରା ସିଧା ଯାଅ, ଥାନା ଦିଶୁଛି, ଲେଫ୍ଟ ସାଇଡ୍ ଯାଅ। ହଉ, ଠିକ୍ ଅଛି। ଯାଉଛୁଁ ତାଙ୍କର୍ ଲାଗି ଲେମ୍ବୁ କିଣବାର୍ ଲାଗି। ପଡ଼ିଯିବ। ମାନେ ଆସ, ପୁରା। ହଁ ଭାଇନା। ବୋଇଲେ ଭାଇନା, ଗୋଟେ ଲୋକ୍ ବାନ୍ତି ହଉଛେ ତ, ସେଥିପାଇଁ ଟିକେ ଲେମ୍ବୁ ଟିକେ। ବାନ୍ତି ହଉଛେ ତ ଗୋଟେ ଲୋକ୍ ତ, ସେଥିପାଇଁ ଲେମ୍ବୁ ଟିକେ। ଭାଇନା ଲେମ୍ବୁ ଦେବେ କହୁଛନ୍, ସେଥିପାଇଁ ତାଙ୍କର ସାଙ୍ଗେ ଯିବା, ଚାଲ। ଦେଖିପାରୁଥିବେ, ଏଇଟା ଦାମନଯୋଡ଼ି। ଚଲୋ, ଭାଇନା ଲେମ୍ବୁ ଦେବା, ସେନା ପାଖେ ଯିମା। ଚଲୋ, ମାର୍କେଟ ତ ପଲେଇ ଆସ୍ଲୁ, ଭାଇନା ପାଖେ ପଲେଇ ଆସ୍ଲୁ, ଭାଇନାଙ୍କର ଦୁକାନ ପାଖେ। ଭାଇନା? ସିଧା ପଳାଅ। ଏଠି ସିଧା। ହଁ। ସେଠି ଗଲେ ସବୁ ଏରିଆ ସାରା ଲେମ୍ବୁ ସବୁ। ସିଧା ରାଇଟ୍ ସାଇଡ୍ ହେଲା। ସିଧା ତ, ପୁରା ସିଧା। ଚલો, ମୁଇଁ ଲେମ୍ବୁ କିଣୁଛେ, ସେନ ଚଲ, ଦେଖାମି କାଣା। ଚଲ, ଆଗେ ଚଲ। ଦେଖିପାରୁଥିବେ, ଏଇଟା ମୁଇଁ ତ ଲଭଲି ଲେମ୍ବୁ କିଣଲି ନା, ଏଇଟା ଦାମନଯୋଡ଼ିର ଏଇଟା ମାର୍କେଟ ଦେଖିପାରୁଥିବେ। ଦେଖୁଛନ୍ ତ, ଏଇଟା କାଣା ଲୋକମାନେ ଏନ ଦେଖୁଛନ୍, ଫୁଲ୍ ମାନେ କାଣା ମାନେ ବିକୁଛନ୍ ଏନ। ଦେଖିପାରୁଥିବେ। ଦେଖିପାରୁଥିବେ, ସୁନ୍ଦର ସୁନ୍ଦର। ପଇଡ଼ ପାଣି ମିଲୁଛେ, ଦେଖୁଥିବେ। ଲଭଲି କେତେ ବାନ୍ତି ଅଛେ, ଲେମ୍ବୁ ଆଣି ଆସିଛେ। ଚલો, ଯିମା ଲଭଲି ପାଖେ, ଚାଲ ଯିମା। ଚଲ, ସାଙ୍ଗମାନେ ଯାଉଛେ, ସାଙ୍ଗମାନେ ଚାଲ। ଆର୍ ଆଗେ ଦେଖାବି, ପୁରା ବହୁତ କିଛି ଅଛେ। ଚଲ। ହାଇ ଗାଇସ୍, ଆମେ ଟିକେ ଇଡଲି ଟିକେ ଟିଫିନ୍ ଦେଲେ, ଟିଫିନ୍ ଟିକେ ଖାଇମା ଆରୁ ଯିମା ବାହାରମା ଆରୁ ଆମର୍ କଳାହାଣ୍ଡିକେ ଯିମୁ। ଟିକେ ଟିଫିନ୍ ଟିକେ ଖାଇ ତ ଏଇଟା କୋରାପୁଟର ଟିଫିନ୍ ଦଉଛ, କାଣା ବଢ଼ିଆ ଟିଫିନ୍, ଇଡଲି ବରା। ଆର୍ ଖାଉଛୁ ଆର୍ ଚାଲ ଯିମା। ବାଏ। ହାଇ ସାଙ୍ଗମାନେ, ଦେଖୁଥିବ, ମୁଇଁ ତ କୋରାପୁଟ ଯାଇଥିନୁ, ଲଭଲି ମୁଇଁ ଯାଇଥିନୁ, ସେମାନକେ ତାକର୍ ଟ୍ରେନିଂ ସାର୍ ଛାଡ଼ି ଦେଇଥିଲି, ସେମାନକେ ତ ଛାଡ଼ିଦେଲି ନା, ସେନ ସେମାନେ ରହିବେ, ଗୋଟେ ସପ୍ତାହ ଥିବେ, ଆରୁ ସେମାନେ ଥିବେ, ତାପରେ ଗୋଟେ ସପ୍ତାହ ପରେ ମୁଇଁ ଆଣିଯିବି ସେମାନକେ। ଯେ ହେନ ତ ମୁଇଁ ଟିଫିନ୍ ଫିନ୍ ଖାଇଲା ପରେ ପଲେଇ ଆସ୍ଲି ନା, ସେମାନକେ ଆରୁ ନାଇଁ ଭେଟିନା, କାଣା କି ସେମାନେ ପୁରା ଟାୟାର୍ଡ଼ ହେଇଯାଇଥିଲେ, ତ ପୁରା ସେମାନେ ବାନ୍ତି ଫାନ୍ତି ଚାରି ଥର ପାଞ୍ଚ ଥର ପୁରା ହେଇଯାଇଥିଲା, ସେ ସେମାନକେ ମୁଇଁ ଆରୁ ଭିଡ଼ିଓରେ ଦେଖେଇ ବି ନାଇଁ ପାରେ, ଯେନ୍ତା ଟାୟାର୍ଡ଼ ହେଇଥିଲେ ସେମାନେ କିଛି କହିବାର ବି ଲାଗି ନାଇଁ ଥିଲେ, ସେମାନେ କହି ନାଇଁ ପାରେ ଜାଣିଲେ କେଁ। ହେଥିଲାଗି ମୁଇଁ ଦେଖେଇ ନାଇଁ। ସାଙ୍ଗମାନେ, ଯଦି କାଣା କହେବି ତାରୁ, ଯଦି ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ ଆର୍ କମେଣ୍ଟ କରବେ, ସେୟାର କରବେ। ଆରୁ ମୁଇଁ ସେକେଣ୍ଡ ବ୍ଲଗ୍ ଗୁଟେ ବନାବି, କୋରାପୁଟରେ ଯେନ୍ତା ବୁଲାବୁଲି କରବା ବ୍ଲଗ୍ ଗୁଟେ ବନାବି, ଦୁଇ ଲୋକ୍ ବୁଲମା, ପୁରା ଏନ୍ଜୟ କର୍ମା, ସେଦିନ ପୁରା ବଢ଼ିଆ କିନା ଦେଖାବି। ତ କାଣା କହି ସାଙ୍ଗମାନେ, ବାଏ। ଭିଡ଼ିଓ ଯଦି ଭଲ୍ ଲାଗଲା ଲାଇକ୍ କରିଦେବେ।